Friends, welcome back to my YouTube channel. ମୋର୍ ଆଶା ଯେ ଆପଣମାନେ ସମସ୍ତେ ଭଲ୍ ଥିବେ, ଆମେମାନେ ବି ଭଲ୍ ଅଛୁଁ। ଆଉ କାଲିର ଭିଡିଓରେ ତ ଦେଖିଥିଲେ ଆପଣମାନେ କି ଆମେ ବରାତି ପହଞ୍ଚିଥିଲୁ। ଆଉ ଏଇଟା ନା ପହଞ୍ଚିକିନା ଫିର୍ ଯେନ୍ଟା କି ତାଙ୍କର୍ ପିନ୍ଧାନି ନାଇଁ ଆଗରୁ ହେଇଥାଇ, ତ ଆଜି ପିନ୍ଧାନି ହଉଛେ। ପିନ୍ଧାନି ଫାଷ୍ଟ କରାହେବା। ଇଆଡ଼େ ଦେଖିପାରୁଥିବେ ଭାଇକେ ଫଟୋ ସୁଟ୍ କରୁଛନ୍, ଆଉ ଇଆଡ଼େ ଦୁଲହନ ରାନୀ ଅଛନ୍। ତ ମତେ ବର୍ଷା କହେଲା, "ନାନୀ, ଚାଲ ଟିକେ ଦେଖି ଆସ୍ମା" ବୋଲିକିନା। ତ ଏଇଟା ଆମେ ତାକେ ଦେଖି ଆସ୍ଲୁ। ଆଉ ଏନୁ ଏଇଟା ଫଟୋ ଫଟା ଉଠଉଥିଲେ। ଦେଖିପାରୁଥିବେ କେତେ ସୁନ୍ଦର ଲାଗୁଛେ ଯେ, ବହୁତ ସୁନ୍ଦର ଲାଗୁଥିଲା। ଆଉ ଇଆଡ଼େ ଗୁଟେ କ୍ୱାର୍ଟର ଦେଇଥିଲେ ପିଲା ଘରକୁ ଯେ ନା, ଇଆଡ଼େ ତାଙ୍କର ପୂଜା ପୂଜି କାଣା କରାହେସି, ମୁଇଁ ତ ନାଇଁ ଜାନି ବାହ୍ମଣ ମାନଙ୍କର। ତ ଇଆଡ଼େ ତାଙ୍କର ଏଇଟା ପୂଜା ପୂଜି କରୁଥିଲେ। ତାରପରେ ଏବେ ଏଇଟା ପିନ୍ଧାନି କରି ଯିବାର୍ ଲାଗି ଯେନ୍ଟା କି ସାମାନ ମାନେ ନେଇକିରି ଯିଆ ହେସି, ତ ସେମାନେ ଏଇଟା ଖୋଜୁଥିଲେ। ତ ଇଆଡ଼େ ମାମୁଁ ଆଉ ସନୁ ଏଇଟା ନେଇକିନା ଯାଉଛନ୍ ପିନ୍ଧାନି କରବାର୍ ଲାଗି। ଆଉ ଦେଖିପାରୁଥିବେ ଏଇଟା ଅଛି, ଯେନ୍ତା ନିଆ ହେସି, ହେନ୍ତା ଏଇଟା ନେଇକି ଯାଉଛନ୍। ଯେନ୍ ଫଟୋ ଉଠଉଥିଲେ, ତ ସେମାନେ ଠିଆ ହେଇଥିଲେ। ତାଙ୍କେ ଦେଇ ସାରଲେ ନା ଫିର୍ ମିଲିକେ ପିନ୍ଧାବେ, ଆଉ ପିନ୍ଧେଇ ସାରଲେ ଫିର୍ ବେଦିକେ ଯେନ୍ତା ଅନା ହେସି ହେନ୍ତା ଆନବେ। ତ ଏନୁ ଏଇଟା ମିଲି ପିନ୍ଧମି କି ନାଇଁ, କେନ୍ଟା ପିନ୍ଧମି କେନ୍ଟା ନାଇଁ କହୁଥିଲା। ହାତ୍ ପୁରା ତାର ଫୁଲି ଯାଇଥିଲା ଚୁଡ଼ି, ଆଉ ଫିର୍ ନାକରଟା ଖୁଲି ନାଇଁ ହଉଥାଇ। ତାର ଯେନ୍ ଗୁଟେ ଷ୍ଟୋନର ହାର ପିନ୍ଧିଥିଲା ମାଲି ବଡ଼ଟା ଗୁଟେ, ସେଟା ଫିର୍ ଏଟା ଖୋଲା ହେଲା। ତ ହେନ୍ତା କରି ନା ତାକେ ପିନ୍ଧବାର୍ ଲାଗି ଏଟା କାଁ କରା ମାଉସୀ, ତାର ନାନୀ ଏନ୍ତା କରିନା ସଭେ ଏଇଟା କହୁଥିଲେ। ଆଉ ଏବେ ଏଇଟା ନେଇକିନା ପଲେଇ ମାଛ ଅଛି ନା, ଦେଖ ତ, ମାଛ। ଓଁ ତଦା ଓଁ ଭୋଜେଭ୍ୟୋ ନମଃ, ଭୋଜେଭ୍ୟୋ ନମଃ, ଭୋଜେଭ୍ୟୋ ନମଃ, ତତ୍ପ୍ରଦାୟ ବ୍ରାହ୍ମଣେଭ୍ୟୋ ନମଃ। ଓଁ କୁଶलं ଗୃହୀତ୍ୱାଂ ବିଷ୍ଣୁ ଇତ୍ୟାଦି ଏବଂ ପୂର୍ବୋକ୍ତ ଭରଦ୍ୱାଜ ଗୋତ୍ରାୟ ତସ୍ୟ ଦୁହିତୁଃ विधायक पार्वती प्रियनन्दन। श्वेताम्बर श्वेतचामर श्वेतमाल्यविभूषण हारकेयूरकिरीटकुण्डल वरदहस्तत्रिलोचन। सर्वमङ्गल सर्वमङ्गलदायक सुरनायक शशिशोभन हे विनायक सिद्धिदायक पार्वती। ତାର୍ପରେ ଆମେ ନା, ତାକେ ପିନ୍ଧାନି କରି ସାରଲେ, ଆଉ ସିଆଡ଼େ ତାଙ୍କର୍ କାଣା ପୂଜା ପୂଜି ଚାଲିଥିଲା, ଆଉ ଇଆଡ଼େ ଫିର୍ ଇଟା ଆମେ 2 ବଜି ଯାଇଥିଲା ନ, ତ ଆମେ ଫିର୍ ଇଟା ଘରକେ ପଲେଇ ଆସୁଛୁ। ଆଉ ଯେ ଥଣ୍ଡା ଲାଗୁଥିଲା ଯେ ନାଇଁ କହୁନ, ପୁରା ବହୁତ ଥଣ୍ଡା ଲାଗୁଥିଲା। ତ ଫିର୍ ବି ଇଟା ଆସିକରି, ଟିକେ ଶୁଇମା, ରେଷ୍ଟ ନେମା ବୋଲିକିନା ପଲେଇ ଆସ୍ଲୁ ଘରକେ। ଆଉ 2 ବଜି ଥିଲା ନ ବେଲେ ଆଉ କିଏ ଥିବା ରାସ୍ତାରେ? ରାସ୍ତା ପୁରା ଖାଲି ଅଛେ। ଆଉ ରାତିର ଭିଉଟା ଦେଖୁନ୍, ବହୁତ ବଢ଼ିଆ ଲାଗୁଥିଲା। ଇଟା ହେଇଗଲା ନେକ୍ସଟ ଦିନ ସକାଲ। ଆଉ ଆମକୁ ନା ରାତି ସମଧେନ୍ କହିଥିଲେ କି ଆମେ ଯେତେବେଲେ ଆସ୍ଲୁ, ମୁଇଁ ତମକୁ ସକାଲୁ ରିଙ୍ଗ କରମି ଆଉ ତାରପରେ ଆମର୍ ଗାଡ଼ିରେ ପଲାବ ବୋଲିକିନା କହୁଥିଲେ। ସେମାନେ ଯେନ୍ ଆସିଥିଲେ ବରାତି, ସେ ଗାଡ଼ିରେ ଯିମା ବୋଲିକିନା କହୁଥିଲେ। ତ ଆମେ ଶୁଇ ପଡ଼ଲୁ ଯେ ଆଉ ତାଙ୍କର୍ ଫୋନ୍ କାଣା ରିସିଭ୍ କରିଛୁଁ ଆର୍ କିଛି ନାଇଁ, ଶୁଇ ପଡ଼ଲୁ। ତାରପରେ ସକାଲୁ ଉଠଲୁ, ଫିର୍ ନାଇଁ ଯାଉଁ ବୋଲି ଭାବିଥିଲୁ ନ, ଆଉ ଫିର୍ ଆଜ୍ଞା କେନ୍ତା ଛୁଟି ହେଇଗଲା, ତ ଇଟା ଫେର୍ ଟ୍ରେନରେ ବସିକିନା ଝାରସୁଗୁଡ଼ା ଏଟା ସାଙ୍ଗେ ସାଙ୍ଗ ଅଧା ଘଣ୍ଟା ଭିତରେ ବାହାରିକି ପଲେଇ ଆସିଲୁ। ଯେନ୍ ମୁଇଁ ଆଉ କିଛି ଗୁଟେ ପିନ୍ଧି ନାଇଁ ପାରିଲି। କିଛି ପିନ୍ଧି ନାଇଁ ପାରିଲି ମାନେ ନା କାନେ ପିନ୍ଧିଛେ ନା ବେକେ ପିନ୍ଧିଛେ, ଦେଖୁଥିବେ ଖାଲି ଖାଲି ପୁରା ଲାଗୁଛେ। ଆଉ ଏନ୍ତା ଆସ୍ଲୁ, ଆଉ ଏଟା ଦେଖିପାରୁଥିବେ ପେଟର୍ ଲାଗି କେତେ କାଣା କରୁଛନ୍ ଯେ। ଏଟା ତାର୍ ମା ନା ସିଆଡ଼େ ବଜଉଥିଲେ, ଆଉ ଇ ଦୁହି ଛୁଆଟା ଏନ୍ତା କାଣା କାଣା ଏଟା ସମସ୍ତଙ୍କୁ ଦେଖଉଥିଲେ। ତ ତାଙ୍କୁ ଦେଖିଲି ମତେ ଟିକେ ଭଲ୍ ନାଇଁ ଲାଗଲା, ଆଉ ନାଇଁ କରବାର୍ କଥା ଏନ୍ତା। ତାର୍ ମା ନିଜେ ଗୁଟେ କିଛି କରି କରି ତ ପୁଷି ପାରବା ନା, ଛୁଆକୁ ଖୁଆଇ ପାରବା ଟିକେ। ଆଉ ସେ କିଛି ନାଇଁ କରବାର୍, ଛୁଆକର୍ ଉପରେ ନିର୍ଭର କରିକିନା ଏନ୍ତି କରୁଛେ। ତ କାଣା କର୍ମା, ଯାର୍ ଯେନ୍ତା ନାଇଁ କେଁ। ତ ଏଟା ଆମେ ପହଞ୍ଚି ଗଲୁ ଝାରସୁଗୁଡ଼ା, ଆଉ ଝାରସୁଗୁଡ଼ା ପହଞ୍ଚିଲା ବେଲକେ ନା 2 ବଜି ଯାଇଥିଲାନ। ଆମେ ବରଗଡ଼ରୁ ବାହାରଲୁ 11:45 ନା 12 ବଜେ ପାଖାପାଖି, ଆଉ ଏଟା ଝାରସୁଗୁଡ଼ାକେ ପହଞ୍ଚିଲୁ କି 2 ବଜିଗଲା। ଆମେ ନା ଏଟା ପହଞ୍ଚି ଯାଇଥିଲୁ ଝାରସୁଗୁଡ଼ା ଷ୍ଟେସନ୍, ଆଉ 2 ବଜି ଯାଇଥିଲାନ ଝାରସୁଗୁଡ଼ା ପହଞ୍ଚିଲା ବେଲେ। ବରଗଡ଼ରୁ ବସଲୁ 11:45 ନା 12 ପାଖାପାଖି ହେନ୍ତା ପହଞ୍ଚିଲୁ, ଆଉ 2 ବଜେ ଝାରସୁଗୁଡ଼ାକେ ପହଞ୍ଚି ଗଲୁ। ଝାରସୁଗୁଡ଼ାରୁ ତାର୍ ପରେ ଏଟା ନା ବସ୍ ଷ୍ଟାଣ୍ଡକେ ଆମେ ଆସି ଯାଉଛୁ ଅଟୋରେ। ଆଉ ବସ୍ ଷ୍ଟାଣ୍ଡରେ ବସ୍ରୁ ଫିର୍ ଯିମୁ ସୁନ୍ଦରଗଡ଼, ଆଉ ସୁନ୍ଦରଗଡ଼ରୁ ଫିର୍ ନେଇ ଆସବେ ତାଙ୍କର୍ ଘରକେ ଯିବାର୍ ଲାଗି। ତ ପୁରା ଲମ୍ବା ସଫର ଥିଲା। ଏବେ ଆମେ ବସ୍ ବି ପାଇଗଲୁ ସାଙ୍ଗେ ସାଙ୍ଗ, ଆଉ ବସ୍ରେ ବି ଏଟା ବସିଦେଲୁ। ଆଉ ଏଟା ଦେଖିପାରୁଥିବେ ବିଜୁ ପଟ୍ଟନାୟକ ବିମାନ ବନ୍ଦର, ମାନେ ଏଟା ଇଆଡ଼େ ଏୟାରପୋର୍ଟର ରାସ୍ତା ଅଛି, ଝାରସୁଗୁଡ଼ା ଏୟାରପୋର୍ଟ ଯେନ୍ଟା କି। ତ ଏଟା ଟିକେ ମୁଇଁ ସୁଟ୍ କରିଥିଲି। ଚାଲୁନ୍ ଫିର୍ ଯିମା। ଆଉ ଏଟା ପହଞ୍ଚି ଗଲୁ ଏବେ ଆମେ ସୁନ୍ଦରଗଡ଼ ଷ୍ଟେସନ୍। ଆଉ ଏଟା ଦେଖିପାରୁଥିବେ ସୁନ୍ଦରଗଡ଼ ବସ୍ ଷ୍ଟାଣ୍ଡଟା। ଆଉ ଆମେ ଇନୁ ପହଞ୍ଚିଲୁ କି ଆଜ୍ଞା ଫୋନ୍ କଲେ, ନେଇ ଯାଉଛନ୍ ଆଉ 5 ମିନିଟ୍ ଅଟକ ବୋଲିକିନା। ତ ଆମେ ଇନୁ ବସିକିନା କାଣା ଖାଇଲୁ। ମୁଇଁ ଖାଲି ମୁଢ଼ି ଖାଇଲି, ଆଉ ଆଜ୍ଞା ଆଉ ବାବୁ ଖାଇଲେ ଚାଉମିନ୍। ତାର୍ ଭିତରେ ନେଇ ଆମକୁ ପଲେଇ ଆସଲେ। ଏଟା ବସିଗଲୁ ଗାଡ଼ିରେ, ଆଉ ପୁରା ଲମ୍ବା ସଫର, ନାଇଁ କହୁନ, ଯେତ୍କି ହଇରାଣ ଲାଗୁଥିଲା ଆଜି। ଆଉ ସୁନ୍ଦରଗଡ଼ ସାଇଡ୍ ନା ପୁରା ଅଲଗା ଲାଗୁଥିଲା, ତାଙ୍କର୍ ଭାଷା ବି ଅଲଗା ଥିଲା, ଆଉ ମାନେ ତାଙ୍କର୍ ରୋଡ ରାସ୍ତା ବି ସବୁ ଟିକେ ଅଲଗା ଲାଗୁଥିଲା। ଝାରସୁଗୁଡ଼ାରୁ, ସମ୍ବଲପୁରରୁ ଇଆଡ଼େ ନା ପୁରା ସବୁ ଅଲଗା ଲାଗୁଛେ। ଆଉ ଜଙ୍ଗଲ ଜଙ୍ଗଲରେ ଆମେ ପହଞ୍ଚି ଗଲୁ ଏବେ ତାଙ୍କର୍ ଘରକେ। ଆଉ ଏଟା ତାଙ୍କର୍ ମାର୍କେଟଟା, ଆଉ ମାର୍କେଟ ଉପରେ ହିଁ ତାଙ୍କର୍ ଘର୍ ଅଛି। ଆଉ ଏଆଡ଼େ ନା ପୁରା ଆଦିବାସୀ ଅଛନ୍, ମାନେ ଲେଡିଜ୍ ମାନେ ବି କୁସ୍ନା ପିଉଥିଲେ ରାସ୍ତାରେ। ଏଟା କଥା ଲାଗତେଲ୍ ଆମେ ପହଞ୍ଚି ଗଲୁ ତାଙ୍କର୍ ମାର୍କେଟ। ଆଉ ମାର୍କେଟରେ ବି ନା ବହୁତ ଭିଡ଼ ଥିଲା। ଆଜି ବୋଧେ ତାଙ୍କର୍ ଇନ ମାର୍କେଟ ଥିସି, ହେଥିଲାଗି ଭିଡ଼ ଥିଲା କହୁଥିଲେ। ଆଉ ଏଟା କଥା ଲାଗି ଲାଗି ଆମେ ପହଞ୍ଚି ଗଲୁ ତାଙ୍କର୍ ଘରକେ, ମୋର୍ ସମଧେନର ମା ଘରକେ। ତ ଇନୁ ଏଟା ଫାଷ୍ଟ ମା ବାପା ଯେନୁ ଅଛନ୍ ଆଜ୍ଞା, ସେନକେ ଏଟା ଚାଲ ଯିମା, ତାଙ୍କର୍ ସାଙ୍ଗେ ଭେଟ୍ ପଡେଇଦେମା, ତାର୍ ପରେ ଉପରକେ ଯିମା ବୋଲି କହିଲେ। ଏଟା ସମଧେନର ମା ବାପା, ତାଙ୍କର୍ ସାଙ୍ଗେ ପହେଲା ଭେଟ୍ ପଡଲୁ। ତାର୍ ପରେ ଏଟା ଉପରକେ ଫେର୍ ଚାଲ ବୋଲିକିନା କହିଲେ। ତ ଉପରେ ଥିଲେ ସମଧେନ ଆଉ ଭାସନକେ ମେକଅପ୍ କରଉଥିଲେ। ତ ଏଟା ବାବୁ ଆଗେ ଅଛି ଆଉ ମୁଇଁ ଅଛେଁ ଫେର୍। ଆଉ ନାଇଁ କହୁନ, ଯେତେ ହଇରାଣ ଲାଗୁଥିଲା ଯେ, ମୋର୍ ମୁହଁ ଦେଖିକରି ଜାନି ପାରୁଥିବେ ମୁଇଁ କେତେ ହଇରାଣ ହେଇଗଲିନ ଯେ। ଇଆଡ଼େ ନା ଏତ୍କି ଥଣ୍ଡା ଲାଗୁଥିଲା ଯେ ନାଇଁ କହୁନ, ବହୁତ ଥଣ୍ଡା ଲାଗୁଥିଲା। ଆଉ ଆମେ ଫେର୍ ଆଜି ରାତିରେ ହିଁ ଘରକେ ଫେର୍ ରିଟର୍ନ କରମୁ, କାଲି ଅଛି ଗୁରୁବାର। ତ ଆଜି ଆମର୍ ବରଗଡ଼ରୁ ଆଉ ମାନେ ଆସିଛନ୍, ତ ତାଙ୍କର୍ ସାଙ୍ଗେ ଏଇଟା ବାବୁ ତାର୍ ମମିକେ ଜୁହାର କଲା। ତ ଇଟା ତ ଘରକେ ପହଞ୍ଚି ସାରଲା ପରେ ଫ୍ରେଶ୍ ଫ୍ରେଶ୍ ହେଇକରି ରିସେପସନ୍ ପାର୍ଟି ଲାଗି ପୁରା ରେଡି ହେଇଗଲୁନ ସମସ୍ତେ। ଆଉ ଇନୁ ଇଟା ଦେଖୁଥିବେ ଅଧା ଅଛନ୍, ବାକି ସମସ୍ତେ ଯେନ୍ ଆଡ଼େ ପାର୍ଟି ଅଛେ ସିଆଡ଼େ ଯାଇ ସାରଲେନ। ଆଉ ଇଟା ଦେଖିପାରୁଥିବେ ବେଲକୋନି ଅଛେ, ଆଉ ଇନୁ ମୁଇଁ ଦେଖଉଛେ ଆପଣମାନଙ୍କୁ ହେଇ ଯେନ୍ ଲାଇଟ୍ ୱାଇଟ୍ ଦିଶୁଛେ, ହେଟା ନା ହେନୁ ରିସେପସନ୍ ଟା ଚାଲିଛେ। ତ ଆମେ ବି ହେନକି ଯିମୁ। ଆଉ ଗୁଟେ ନେକ୍ସଟ ବ୍ଲଗରେ ନା ସେଥିରେ ଦେଖିବେ ରିସେପସନ୍ ପାର୍ଟିର କେନ୍ତା କାଣା ଥିଲା ଯେ। ତ ଠିକ୍ ଅଛେ ଫ୍ରେଣ୍ଡସ୍, ସେ ବ୍ଲଗଟା ମୁଇଁ ଇନୁ ଏଣ୍ଡ କରୁଛେ।